Hello guys, welcome to my new vlog. I hope କି ସମସ୍ତେ ଭଲ୍ ଥିବେ, ନିଜର୍ ନିଜର୍ ଘରେ ଥିବେ, ଅଧା ଲୋକ୍ ବାହାରେ ବି ଥିବେ। କମେ ଗୁଠେ ନି ଜନ୍ କେଁ ବୋ। ଖେଡୁ ମହାରାଜ ଆସିକରି ଆଗମୁଡ଼େ ଠିଆ ହେଇଦେସି। ଯେ ଆ ତୋର୍ ଗୋଡ଼କେ ଦେଖିବେ ବସି ଯେ ବିଚରା ଘୁଚି ଯାଏସି, ଗୁଲଗୁଲା ଲାଗି ଯାଏସି ହୋ। ପଛକେ ଟିକେ ଘୁଚ। ଆଜିର୍ ତକ୍ ଯେତ୍କି ଲୋକକୁ ବି ମୁଇଁ ବିଶ୍ୱାସ କରିଛେଁ, ସଭେ ଏକା ବିଶ୍ୱାସଘାତ ହିଁ କରିଛନ୍। ଜଣେକର୍ ଲାଗି ତମେ ଯେତେ ବି କରିଥ, ଯେତେ ଘିଚି ଟାନି ବି ହେଇଥ, ଟାଇମ୍ ଆସ୍ଲେ ତାର୍ ଔକାତ୍ ଦେଖେଇ ଏକା ଦେସିନ। ହେଥିର୍ ଲାଗି ଲୋକ୍ କହେସନ୍, ସବୁ ଜିନିଷ୍ ପୁଷ୍ ରେ ବାବୁ ଯାହାର୍ ଥିବା ଲେଞ୍ଜ୍, ଯୁଡ଼େ ଜିନିଷ୍ ନି ପୁଷବୁ ଉନୁଷ୍ ଆରୁ ବେଙ୍ଗ୍। ଲେଞ୍ଜ୍ ଥିଲାଟା ତ ପୁଷି ନି ପାରଲି, ହେଥିର୍ ଲାଗି ପତର୍ ଥିଲାଟା ଗୁଡ଼ା ଧୁଇଲେ ପୁଷସି ତ ବୋଲଛେଁ। ତଲେ ଦେଲେ, ଇ ତଲେ ଦେଲେ ରଖମି, ମୋଟା ମୋର୍ ସାଇଡ୍ କେ କ୍ୟାମେରା ପୁରା ଇନକେ ଦିଶସି। ମୁଇଁ ଆକ୍ଚୁଆଲି ଭଡ଼ା ନେଇକରି ରହୁଛେଁ ହେଲା। ତ ମୁଇଁ ଯେବେ ବି ଗାଁ ଯାଇଥିମି କି ବାହାରେ ଥିମି, ଘରେ ନି ଥିମି ବେଲେ ସେଦିନ ଯଦି ବାହାରେ କପଡ଼ା ଲତା ଶୁଖେଇଥିଲେ କିନି, ଅଟୋମେଟିକ୍ ସେଟା କିନି ତଲେ ପଡ଼ିଥିସି, ସେ ତାର୍ ନୁ ଉଲି ହେଇକରି ତଲେ ପଡ଼ିଥିସି। ହଗରି ବାଲ୍ଟିନ୍ ବାହାରେ ରଖିକରି ଯାଇଥିମି ବେଲେ ସେଟା ଭାଙ୍ଗି ଯାଇଥିସି। ଇହାଦେ ଫିର୍ ତମେ କହେବ, ହଗରି ବାଲ୍ଟିନ୍ ବାହାରେ କେଁ ହେଲେ ରଖଲୁ ବୋଲିକରି। ଆରେ ହଗରି ହଉ କି ସୁନ୍ଦରୀ ହଉ, ବାଲ୍ଟିନ୍ ଟା ତ ମୋର୍ ଏ ନା। କାଁ ଦୋଷ୍ କରିଥିଲା? ମୁଇଁ ବାହାରେ ରଖଲି କି ଜାଣା, ମୋର୍ ଜାଗାରେ ତ ରଖିଥିଲି ନା। ଜାନିଥିଲେ ବି କହି ନି ହୁଏ, ଜିନିଷ୍ ଦେଖି ନି ଥିଲେ। କାଁ ପ୍ରୁଫ୍ ରଖିଛୁ ବୋଲିକରି କହିଦେବେ। ମୁଇଁ କାଣା କହୁଛେଁ ତମେ ବି ବୁଝି ପାରୁଥିବ। ଇଟା ଖାଲି ମୋର୍ ସାଙ୍ଗେ ନେଇ ସେ, ସବୁଆଡ଼େ ଏନ୍ତା ହଉଛେ ନ। ହେଥିର୍ ଲାଗି ମୁଇଁ କିନି କ୍ୟାମେରା ଗୁଟେ ରଖିଛେଁ ହୋ। ଆଟଲିଷ୍ଟ ଜାନି ତ ହେଲେ ପାରମି କାଁଥିର୍ ଲାଗି ପଡୁଛେ ଯେ। ବାକି କ୍ୟାମେରା, ମଜା କଥା ଗୁଟେ ଇଟା ଯେ କ୍ୟାମେରା ଲଗାଲା ଦିନୁ ଏଜ୍ ତକ୍ କେଭେ ହେନ୍ତା କିଛି ନି ପ୍ରୋବ୍ଲେମ୍ ହେବାର୍। ବେଲେ କାଣା ହେଇଥିବା? ମୁଇଁ ତାକର୍ ଯଦି କିଛି କ୍ଷତି କରିଥିତି, କି ତାକର୍ ବାବଦରେ ଯାଇକରି କାହାନୁ ଚାରି ଚୁକୁରି କରୁଥିତି, ସେଟା ଅଲଗା କଥା। ସୋଜ୍ ସୋଜ୍ ହଙ୍କାର କଲେ ତ ବୁଝି ନି ହୁଏ ବୁଆ। ଏନ୍ତା ବି ଲୋକ୍ ଅଛନ୍ ଯେ ଅଛନ୍, ଯାହାର୍ ସାଙ୍ଗେ ଏଇ ଜିନିଷଟା ହେଇଛେ, ଯେନ୍ ମାନେ ଫେସ୍ କରିଛନ୍, ସେମାନେ ଖାଲି ବୁଝି ପାରବେ ଯେ କିନି ଆକ୍ଚୁଆଲି ଏନ୍ତା ହେସି, ବିନା ଦୋଷ୍, ବିନା କିଛି। ଆରେ କଲା ଲୋକ୍ ତ କରିଦେବା ବହୁତ କିଛି ହଙ୍କାର, କିନ୍ତୁ ନିଜେ ବସିକରି ଭାବୁଥିବ ଯେ ଆରେ ମୁଇଁ ଏନ୍ତା କାଣା କଲି ଯେ ମତେ ହଙ୍କାର କରୁଛେ ବୋଲିକରି। ଛାଡ଼, କେତେ ହେଲେ ବେକାର ଲୋକମାନଙ୍କର କଥା କହେବ। ହେତ୍କି ଟାଇମ୍ ଭଗବାନଙ୍କର ନାଁ ଧରଲେ ପଛେ ଟିକେ ରଛେ ପୁଣ୍ୟ ହେଲେ ମିଲବା। ଖେଡୁକେ ଦେଖ ତ, ଇନ ରଖ ସେନ ରଖ ବୋଲିକରି ତାର୍ ମନେ ମନେ ଗମଲା ମାନକୁ ଉଠେଇ ନେଇକରି ମତେ ଜାଗା ଦେଖଉଛେ ଯେ। ତାମନେ ସିନେ ଖେଡୁ ଅଛେ ବୋଲି ସୁଜିର୍ କଣାକେ ବି ଢୁକି ଯିବା। ତାର୍ ସାଙ୍ଗେ ଗଛ୍ ମାନକୁ ବି କମ୍ପେୟାର କରବା ଯେ ହେବା କେଁ? ଇମାନେ ଯେତେ ବଡ଼୍ ହେତେଲ୍ ଯିବେ, ହେତ୍କି ତାକର୍ ଡେହି ପୋଖରା ସବୁ ଆଡ଼େ ପେଁରେଇ ଦେବେ। ତାକର୍ ଲାଗି ସ୍ପେସ୍ ଟିକେ ଟିକେ ନି ଛାଡ଼ଲେ ହେଲେ ହେବା? ଫିର୍ ବି ଇଟା ଛୋଟ୍ ଏ ବୋଲିକରି ଯେନ୍ତା ସେନ୍ତା କରି ଆଡ଼ଜଷ୍ଟ କରି କରି ରଖି ଦଉଛେଁ। ଇତାକେ ଫେର୍ ଗମଲା ଆନିକରି ଜାଗା ଚେଞ୍ଜ କଲେ ଯାକି। ଜାକି ପେଲି ହଉଛେ ରେ। ଗଛ୍ ନି ବଢ଼େ ଏନ୍ତା ହେଲେ। ସୋ ଗାଇଜ୍, ଆଜିର କାର୍ଯ୍ୟକ୍ରମ।